ଯେ ହେଟା ସ୍କୁଲ ନେ ନାଇଁ ଫିକୁ କି ହେଟା ଯେନ୍ କଟର ନେ ଏଇଟା ଚାଞ୍ଛଲା ପରେ? ନାଇଁ। ସ୍କୁଲ ନେ ମନା କରଛନ୍? ନାଇଁ। ଆମର ବାବୁ ରେଡି ହେଉଛେ ଟିଉସନ୍ ଯିବାର୍ ଲାଗି। ଆଜି ଆଦ୍ୟାଂଶର ବର୍ଥଡେ ଯେ ଚକୋଲେଟ୍ ଗୁଟେ କିଣିଛେ, ଟିଉସନରେ ବର୍ଥଡେ ମନା ହେବା। ନେ ବାବୁ? ଦେଖିଦେଲି ତାକୁ କହୁଛି। କେନ୍ ଦେଖିଦେବେ? ମୁଇଁ କେବେ ସାଙ୍ଗେ ସାଙ୍ଗେ ଭିଡିଓ ଛାଣୁଛେ ନା କି? ଆଜି ଆମ ଘରେ ପଡ଼ାକେ ବୁଲେଇ ଆନିଥିଲେ ମାଛ ଯେ ରଖ୍ଲୁ। ଆମ ଘରର କୈବର୍ତ୍ତ ନେ, ହେଁ? ମୁଇଁ ବାକି କେବେ ବି ମାଛ୍ ନି ବାଛେଁ। ଯଦି ମାଛ୍ ଏନ୍ତା ଗୁଲାଟା କିଣମୁ ବେଲେ, ଆର୍ ବଜାର୍ ନୁ ଆନଲେ ତ କାଟିକରି ରାନ୍ଧଦେସନ୍ ନା। ଇଟା ଦୁଇ ଭାଇ ଡ୍ୟୁଟି ଏ ନା, ଏନ୍ତା ଛଣେଇଦେବେ, କାଟିଦେବେ, ମୁଇଁ ତାପରେ ଧୁଇ ଧୁଆ ଦେଇକରି ଭଜା ଭୁଜି କରସି। ଏନ୍ତା ଭାଗ୍ୟ ନୁ ଭାଗ୍ୟ ଅଛେ, ଅଛେ କେଁ ଗୋ? ହେଁ? ନାଇଁ ସେ ମହାରାନୀ। କେଁ? ଇଟା କେଁଟା, କେଁ ମାଛ୍ ବଲସନ୍ ଇଟା? ରୋହି। ରୋହି। ମୁଢ଼ିକେ ଦୁଇ ଖାପ୍ କରିଦେବ। ମାଛ୍ ମୁଢ଼ି ସବୁବେଲେ ମୋର୍ ଭାଗ୍ ନା, ଆମର୍ ଘରେ କିଏ ବି ନି ଖାନ୍। ମୁଇଁ ଆର୍ ଲଲିତା ମାଛ୍ ମୁଢ଼ି ସରାସୁଁ। ଆର୍ ମୋକେ ଭଲ୍ ବି ଲାଗ୍ସି। ହେଟା ବିଲେଇ ଖାଏବା ନା। ବିଲେଇ ହେନ୍ତା ବି ଖୁଜି ବୁଲୁଛେ, ଏଦେ ଜଗିଛେ, ଫିକି ଦିଅ ହେ ବାଟେ। ଖାଏବା ନା। ଫିକି ଦିଅ ନା, ଏଟାକେ ଅଲଗା ନି କର ନା। ହେ ଲଗେ ଫିକି ଦିଅ, ସେ ଜଗିଛେ ନା। ହେନ୍ତା ଜଗିଛେ ବିଲେଇ। ଡରୁଛେ ଆରୁ। ବିଲାତି ମାଛର ସୁନା ଅଣ୍ଡା ଥିସି ଯେ ଭାଜଲେ ହେସି। ଖା ରେ, କିଛି ନି କରୁଁ, ଜଗିଥିଲୁ ଏତ୍କି ବେଲୁ ଆରୁ। ଏତ୍କି କରିଦେବି। ଖୁବ୍ ମୋଟା ମୋଟା ବି ନି କର କି ଖୁବ୍ ପତଲା ବି ନି। ହେଦିନ ଆନି ଦେଇଥିଲ ମାଛ୍ ଯେ କିନି, ଯେନ୍ତା ପେନ୍ତା କାଟି ଦେଇଥିଲା ନା ବୁଆ, କେଡ଼େ କେଡ଼େ ସାଇଜ୍ କରିଦେଇଥିଲା, କେନ୍ଟାକେ ପୁରା ସରୁ କାଟି ଦେଇଥିଲା। କେନ୍ତା ଆରାମସେ ବିଚରା ଖାଉଛେ। ଏବେ ଚୁଲି ଜଲାମୁ ମାଛ ଭଜାର୍ ଲାଗି। ରିଙ୍କୁ ବାବୁ ଇଟା କେନ୍ତେ ପୁଡ଼ାଲ ମୁମଫୁଲିକେ? ବଉଁଶ ପତର। ବଉଁଶ ପତର ନେ ଏକ ଖୁରି ମୁମଫୁଲି ପୁଡ଼ାଲେ ଆର୍ ଏକଲା ଖାଇବେ। ଇଟା ପୁଡ଼ାଲା ମୁମଫୁଲି, ଭାଜଲା ମୁମଫୁଲି ନେସେ। ସକାଲେ କି କାଲି ରାତି କି ସକାଲେ ମୋର୍ ବର ଭାଜଲେ ଆର୍ ଟିକେ ଖାଇଲେ ନା। ମୁମଫୁଲି ଖାଲି ଆନିକରି ରଖିଦେଇଥନ୍ ନା, ଦୁଇ ଭାଇ ନିଜେ ନିଜେ ଭାଜି ପକାସନ୍ ଆର୍ ଏକଲା ଏକଲା ବି ଖାଇ ପକାସନ୍। ମୁଇଁ ନି ଦେଖେଇଥି ତ କେନ୍ତା କରି ପୁଡ଼ାଲ ଯେ। ଏଥର ପୁଡ଼ାଲେ ଦେଖ। ଆମେ ନାଇଁ ଜାନୁ ବୁଆ ହେନ୍ତି ପୁଡ଼ା ପୁଡ଼ି କରି। ଆମେ କାଠ କୁଟି ଜୁଏ ଜୁଆ ସେ ଜଲାସୁଁ ନା। ଆମର୍ କାଠ ଇ ଲକେ ଏନ୍ତା ଟୁକଡ଼ା କାଠ କେତେ ଡେଙ୍ଗ୍ ହେଇ କରିଥିଲା, ଏନ୍ତା ଜଲେଇ ଜଲେଇ ସବୁ ସରିଗଲା। ଇଟା 10 ଟଙ୍କିଆ ବାଢ଼ୁନ୍, ଗୁଟେ ଲୋକ୍ ବିକି ଆନିଥିଲେ ଯେ ଇଟା ଘିନଲି ମୁଇଁ। 10 ଟଙ୍କା ପରେ ବୁଆ ବାଢ଼ୁନ୍, 10 ଟଙ୍କାରେ ବି ମିଲୁଛେ ତାଲି। ଦୁଆର ବନ୍ଧା ବାଢ଼ୁନ୍। ଜୁଏ ଜଲି ଗଲା ନା, ମାଛ୍ କେ ଆନି ଯାସି। ହଲ୍ଦି ମସଲା ସାନି କରି ରଖିଛେ ନା ମାଛ୍। ଇଟା ଦେଖ, ହଲ୍ଦି ମସଲା ଗୁଣଗୁଣା ସବୁ ଦେଇକରି ସାନି କରି ରଖିଛେ ନା। ରିଙ୍କୁ ତ ବାଛି ଦେଇଥିଲା ନା, ମୁଇଁ ଖାଲି ଧୁଇ ଧୁଆ ଟିକେ ଦେଲି। ଚାଲ ଯୋଉ ଛାନମା। ଗ୍ୟାସ୍ ନେ ଏନ୍ତା କରି ନାଇଁ ଛାନି ହୁଏ, ଯେତେ ଯାହା କଲେ ବି। ଇ ମାଛ୍ ଇଟା ଫ୍ରେଶ୍ ମାଛ୍ ନାନେ ପୁରା। ବନ୍ଧୁରା ଆନଲାଟା, ଇଟା ଗୁଟେ ଅଲଗା ଟେଷ୍ଟ ଲାଗ୍ବା। ଇତାର ଭଜା ମକେ କେଁ କାଜେ ମାଛ୍ କେ ଝୋଲ୍ କଲେ ଖଣେ ବିସର୍ ମାରଲା ଏନ୍ତା ଲାଗି କରି ଖାଇବାର୍ ଲାଗି ବନେ ନି ଲାଗ୍ବାର୍। ଏନ୍ତା ଭଜା ଏଖା ଭଲ୍ ଲାଗୁଛେ। ବିଶି ବାବୁ ଚାଲଲେ କାମନେ। କେନ୍ଟା ଖେଇ ଖେଇ ଯାଉଛ ହୋ? ଜିଆ, ହେଟା ବି କହବି କାଁ ବୋଲଛ କେଁ? ଏଇଟା ଯେ ମାଛ୍ ଚୋର୍। ମୁଇଁ ଭାଜୁଛେଁ, ସେ ବିଚରା ଏତେ ସବୁ ଗଲା ନା। ଏ, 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 ଚଲ୍, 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 ମୋର୍ କପଡ଼ାକେ ଛିଦେବା। ଅପା, ମୁଇଁ ଆର୍ କାକି, ଆମେ ଆସିଛୁଁ ତିନ୍ ଜଣ ଇଭିନିଂ ୱାକ୍। ଇଟା ବିଶେଷର ମଠା ବାଟେ। ଅପା ବେଲେ ମୋର୍ ସାଥୀ ହେଇଯାଇଛନ୍ ନା। ଇଟା କାକି। ଇ ତିନ୍ଟାକେ ଏବେ ବି ଖେଲବାକେ ମନ୍ ଅଛେ। କ୍ରିକେଟ ଖେଲୁଥିଲେ ଗୋଏଲ ଦେଲାକେ ଇଟା ବ୍ୟାଡମିଣ୍ଟନ ଖେଲୁଛନ୍। ରାତି ହେଇଯାଉଛେ ବାକି। ଟର୍ଚ ଆନିଦେବି କେଁ ମୁଇଁ? ହେଁ? ହେନେ ତ କେନେ ଟର୍ଚ ଥିବା ଦେଖ ନା। ଆର୍ ମୁଇଁ ଇନେ ରନ୍ଧା ରୁନ୍ଧି ଚଲେଇଛେଁ, ମାଛ ତରକାରୀ, ଭଜା ତ ସରିଥିଲା ନା, ଇଟା ଏବେ ମସଲା ଭଜା ଚାଲିଛି। ଆମର୍ ମାଛ ତରକାରୀ ରେଡି ହେଇଗଲା। ଆଉ ଆଜିର ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ଫଲୋ, ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ଫଲୋ ଆଉ ସେୟାର ଟିକେ।